ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆଜି ମୁଇଁ ବନେଇଛେଁ ଗୁଟେ ବହୁତ ଟେଷ୍ଟି ପନିର ତରକାରୀ। ଆଉ ଏଟା ବନାବାର ବି ବହୁତ ସହଜ। ଆଉ ଏଟା ଭାତ, ରୁଟି, ପରଟା ସବୁଥିରେ ବହୁତ ବଢ଼ିଆ ଲାଗ୍ବା। ଚାଲୁନ୍ ଦେଖମା ମୁଇଁ କେନ୍ତା କରି ବନେଇଛେଁ। ତ ମୁଇଁ ନେଇଛେଁ ଏନେ କାଟିକରି ପନିର। ଆଉ ପନିରର ମସଲା ବନାବାର ଲାଗି ନେଇଛେଁ ରସୁଣ, ଗୁଟେ ବଡ଼ ସାଇଜର ପିଆଜ, ଗୁଟେ କଞ୍ଚା ଲଙ୍କା, ଗୁଟେ ଟମାଟୋ। ଗୁଟେ ଗ୍ରାଇଣ୍ଡର ଜାର୍ରେ ଦେଇଦେମା, ଟିକେ ପାଣି ଦେଇକରି ଏଟା ଗୁଟେ ଫାଇନ୍ ପେଷ୍ଟ ବନେଇଦେମା। ଦେଖୁନ୍, ଆମର୍ ମସଲା ପେଷ୍ଟଟା ତ ରେଡ଼ି ହେଇଗଲା। ଗ୍ୟାସ୍ରେ ବସେଇଛେଁ ମୁଇଁ ଗୁଟେ କଢ଼େଇ ଆଉ ସେଥିରେ ଦେଇଥିଲି ତେଲ। ତେଲଟା ପୁରା ଭଲସେ ଗରମ ହେଇଗଲା ପରେ ସେଥିରେ ପକାଲି ପନିର। ମୁଇଁ ଥରେକେ ସବୁ ପନିର ପକେଇ ଦେଇଛେଁ, ଆପଣମାନେ ଚାହିଁଲେ କମ୍ କମ୍ କରି ବି ଭାଜି ପାରବେ। ତ ଏଟା ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଆମେ ଏଟାକେ ଟିକେ ଭଲ୍ କରି ଭାଜି ଦେମା। ଦେଖୁନ୍, ପନିରଟା ଭାଜି ହେଇଗଲାନ, ତ ମୁଇଁ ଏଟାକେ କାଢ଼ି ଆନଲି। ଆଉ କଢ଼େଇରେ ତ ତେଲ ଅଛି, ଏଥିରେ ପକାଲି ଜିରା, ଇଲାଚି, ଲବଙ୍ଗ, ଗୁଟମରିଚ, ତେଜପତ୍ର। ଆଉ ଗ୍ୟାସ୍ର ଫ୍ଲେମ୍ ପୁରା ଲୋ କରିଦେଇକରି ପକାଲି 1 ଚାମଚ ଲଙ୍କା ଗୁଣ୍ଡ। ତାପରେ ପକାଲି ବାଟିକରି ରଖିଥିଲା ମସଲା। ତ ଏଟାକେ ଟିକେ ଭଲ୍ କରି ଭାଜି ଦେମା। ତ ଏବେ ମୁଇଁ ଟିକେ ଗୁଣ୍ଡ ମସଲା ଦଉଛେଁ, ଏଟା ଜିରା ଧନିଆ ମିକ୍ସ ପାଉଡର, ଆଉ ଟିକେ ଦେଲି ହଲ୍ଦି, ଲଙ୍କା ଗୁଣ୍ଡଟା ତ ଆଗରୁ ଦେଇଥିଲା। ଆଉ ଟିକେ ପାଣି ଦେଇକରି ଭଲ୍ କରି ଭାଜମା ମସଲା। ଦେଖୁନ୍, ମସଲାଟା ତ ଭାଜି ଆସଲାନ, ତ ଏଥିରେ ମୁଇଁ ଦୁଇଟା କଞ୍ଚା ଲଙ୍କା ପକେଇ ଦେଇଛେଁ। ଦେଖୁନ୍, ମସଲା ସାଇଡ୍ରୁ ତେଲ ବି ଛାଡ଼ଲାନ। ଏଥିରେ ପକାଲି ଟିକେ ଗରମ ମସଲା, ଏଟାକେ ଭଲ୍ କରି ମିଶେଇ ଦେମା। ଏଥିରେ ଆଉ ଟିକେ ପାଣି ଦେଇକରି ମସଲାକେ ଆଉ ଟିକେ ଭାଜିଦେମି। ମସଲାଟା ଟିକେ ଭାଜି ହେଇଥିଲେ ମସଲା ତରକାରୀ ବହୁତ ଟେଷ୍ଟ ଲାଗ୍ସି ତରକାରୀଟା। ଆଜି ମୁଇଁ ବହୁତ କମ୍ ସାମାନ, ବହୁତ କମ୍ ମସଲାରେ ପନିର ତରକାରୀ କରିଛେଁ, ଆଉ ଆଜି ବହୁତ ଟେଷ୍ଟି ଥିଲା ପନିରଟା। ଦେଖୁନ୍, ଆମର୍ ମସଲାଟା ଭାଜି ହେଇଗଲାନ, ତ ଏଥିରେ ପକେଇଦେମା ପନିର। ପନିର ପକେଇକରି ଟିକେ ଏଟାକେ ଭଲ୍ କରି ମସଲା ସାଙ୍ଗେ ମିଶେଇଦେମା। ଏଟା ପୁରା ହଲକା ହାତେ ମିଶାବେ, ନାଇଁ ତ ପନିର ଭାଙ୍ଗି ଯିବା, ସେଥିଲାଗି ମୁଇଁ ଟିକେ ପାଣି ଦେଇଦେଲି। ମସଲା ସାଙ୍ଗେ ଟିକେ ଭଲ୍ କରି ମିଶିଗଲା ପରେ ଏଥିରେ ଦେମା ପାଣି। ତ ମୁଇଁ ଲୁଣ ନି ଦେଇଥେ, ତ ଯେତେ ଲାଗବାର ଦରକାର ଦେଲି ଲୁଣ। ଲୁଣକେ ଟିକେ ମିଶେଇ ଦେମା। ଦେଖୁନ୍, ପନିରଟା ମସଲା ସାଙ୍ଗେ ଭଲ୍ କରି ମିଶିଗଲାନ, ଆଉ ବିଲକୁଲ ଟିକେ ବି ନି ଭାଙ୍ଗି। ତାପରେ ଏଥିରେ ଦେଲି ପାଣି। ଆଉ ଟିକେ ପାଣି ଦେମି। ଟିକେ ଭଲ୍ କରି ଗୁଲେଇ ଦେଲି, ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ପନିର ତରକାରୀଟା ତ ଫୁଟିଗଲାନ, ମୁଇଁ ଏନ୍ତା ଟିକେ ଘାଣ୍ଟି ଦଉଛେଁ। ଏଟା ଲାଇଟ୍ ପଲେଇ ଯାଇଥିଲା, ଟିକେ ଅନ୍ଧାର ହେଇଗଲା। ଏବେ ଦେଖୁନ୍, ଲାଇଟ୍ ଆସଲାନ ଆଉ ତରକାରୀ ବି ଆମର ହେଇଗଲାନ। ତ ଏବେ ମୁଇଁ ଗ୍ୟାସଟା ବନ୍ଦ କରିଦେଲି ଆଉ ଏଟାକେ 1 ମିନିଟ୍ ଲାଗି ଏନ୍ତା ଛାଡ଼ିଦେଲି। ତାପରେ ଦେଖୁନ୍, ପ୍ଲେଟ୍ରେ ବାଢ଼ିକି ଦେଖଉଛେଁ। ତ ଇଟା ଥିଲା ଆଜି ଗୁଟେ ଆମର ଟେଷ୍ଟି ପନିର ତରକାରୀ ଭିଡ଼ିଓ। ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, କମେଣ୍ଟ ସେକ୍ସନରେ ଯାଇକରି କହିବେ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା। ମୋର୍ ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ଗୁଟେ ସବସ୍କ୍ରାଇବ୍ କରିଦେବେ, ଯେତେବେଲେ ବି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ପହଞ୍ଚିଯିବା। ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି ଆଉ ମତେ ସପୋର୍ଟ କରିଥିବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆସୁଛେଁ ଆଉ ଗୁଟେ ନୂଆ ଭିଡ଼ିଓରେ। ଜୟ ଜଗନ୍ନାଥ।